ଗେଲି ମା, ଧର, ଆଜି ଦେଶୀ କୁକୁଡ଼ା ରାନ୍ଧିଆ। ଝୋଳ କରିବ। ହେଲା? Okay, okay. ଛଡ଼େଇବା ପାଇଁ ଆମେ ଆଗେ ଗରମ ପାଣି ବସେଇବା। ତ ଦେଶୀ କୁକୁଡ଼ା ପାଇଁ ଆମେ ସବୁ ଜିନିଷ ନେଇ ସାରିଛୁ, ଆଳୁ, ଟମାଟୋ, ପିଆଜ, ରସୁଣ, କଞ୍ଚା ଲଙ୍କା, ଧନିଆ ପତ୍ର। ଦେଖନ୍ତୁ, ପାଣି ଗରମ ହେଲା। ଏବେ ଆମେ କୁକୁଡ଼ାଟାକୁ ବୁଡ଼େଇ ଦେବା ଗରମ ପାଣିରେ। ଗରମ ପାଣିରେ ବୁଡ଼ିଲେ ତା ରୁମଟା ଜଲ୍ଦି ଛଡ଼େଇ ଦେବା। ଅଧିକା ହେଇଗଲେ ଛାଡ଼ିଯିବ। ଅଖା ଆଣ, ଅଖା ଆଣ, ଏଇ ଅଖାଟା ପଡ଼ିଛି, ଆଣ। ଜାଗା ଅଛି ରୁମ ରଖିବା ପାଇଁ। ଦେଖନ୍ତୁ, ଏଇ ଭାବରେ ରୁମ ଗୁଡ଼ା ଆମେ କ୍ଲିନ୍ କରିନେବୁ। ବଡ଼ ବଡ଼ ପିଆଜ ଦିଟା। ଏଇଗୁଡ଼ା ସବୁ ଜଣଙ୍କର କାମ। ଆମର ଏପଟେ କଡ଼ା ବସିଗଲା। ପିଆଜ କାଟି ନେଇଛୁ, କଞ୍ଚା ଲଙ୍କା ନେଇ ନେଇଛୁ, ଅଦା ରସୁଣ ନେଇଛୁ। ଆମେ ଅଦା ରସୁଣଟାକୁ ଏବେ ଛେଚିବା। ଦେଖନ୍ତୁ, ଆମେ ଗରମ ମସଲା କିଛି ନେଇଛୁ। କଡ଼ା ଗରମ ହେଇଗଲା, ତେଲ ଆଡ଼୍ କରିଦେଲା ଆମେ। ତେଲ ଗରମ ହେଇଗଲା, ଖାଡ଼ା ମସଲା ଆଡ଼୍ କରିଦେବୁ, ପିଆଜ ଆଡ଼୍ କରିଦେବା। ଦେଖନ୍ତୁ, ଛୋଟ ଛୋଟ ରୁମ ଗୁଡ଼ା ଲାଗିଛି, ଆମେ ଗ୍ୟାସରେ ଟିକେ ତାକୁ ପୋଡ଼ିଦେବା। ଟିକେ ଦେଖ। ଦେଖନ୍ତୁ, ଆମେ ଲାଟ୍ରିନ୍ କ୍ଲିନ୍ କରିନେଇଛୁ। ଏବେ ଆମେ କଟାକଟି ଆରମ୍ଭ କରିବା। କଦଳୀ ପତ୍ରଟା ଆମେ ଏଥିପାଇଁ ପକାଉଛୁ ଯେମିତି ମାଂସଟା ବାଲି ନ ହେବ। ଦେଖନ୍ତୁ, ଆମେ ଏବେ କଟା ଆରମ୍ଭ କଲୁ। ଦେଖନ୍ତୁ, ଆମେ ଅଦା ରସୁଣ ଆଡ଼୍ କରିଦେବା। ପିଆଜ ହେଇଗଲା ନାଲା, ପିଆଜ ବ୍ରାଉନ୍ କଲର୍ ହେଇଗଲା, ଏବେ ଅଦା ରସୁଣ ଆଡ଼୍ କରିଦେବା। ଆଳୁ ଭାଜି। ଦେଖିନି। କରିଦେବା। ଅଦା ରସୁଣ ସ୍ମେଲ୍ କଟି ଆସିଲା, ଟମାଟୋ ଆଡ଼୍ କରିଦେବା। ଆପଣମାନେ ତ ଜାଣିଛନ୍ତି, ଟମାଟୋ ପରେ ଲୁଣ ନିହାତି ଆବଶ୍ୟକ। ଲୁଣ ଆମେ ଅଳ୍ପ ଆଡ଼୍ କରିଦେବା। ଦେଖନ୍ତୁ, ଏଇଟା ହେଉଛି ପିତ୍ତଟା। ଏଇଟା ପୁରା ପକେଇଦେଲେ ପୁରା ପିତା ଲାଗିବ। ଦେଖ, ଏମିତି ବନେଇବେ ଯେମିତି ପିତ୍ତଟା ନ ଫାଟିବ। ତ ଦେଖନ୍ତୁ ସାଙ୍ଗମାନେ, ଏଇ ଜିନିଷଟା କିଏ ଖାଇବାକୁ ବେଶୀ ପସନ୍ଦ କରନ୍ତି, କମେଣ୍ଟ ମାଧ୍ୟମରେ ଜଣାନ୍ତୁ। ଫାଇନାଲି ଆମର ଚିକେନ୍ କଟା ହେଇଗଲା। ଦେଶୀ କୁକୁଡ଼ା କାଟିକି ପୁରା ଛିନଛତର ହେଇଯାଇଛି ଆମର। ଏବେ ଚାଲ ଟିକେ ମେରିନେସନ୍ କରିଦେବା। ଦେଖ, ଆମେ ମସଲା ନେଇଛୁ, ହଳଦୀ, ଲଙ୍କା ଗୁଣ୍ଡ, ଧଣିଆ ଗୁଣ୍ଡ, ଚିକେନ୍ ମସଲା। ଲୁଣ ଆମେ ପକେଇଥିଲେ ମସଲାରେ, ସେଥିପାଇଁ କମ୍ ଟିକେ ଲୁଣ ନେଇଛୁ ଆଉ। ଦେଖନ୍ତୁ, ଆମର ମସଲା ରେଡ଼ି ହେଇଯାଇଛି। ଆମେ ଚିକେନ୍ ମ୍ୟାରିନେସନ୍ କରି ରଖିଦେଇଥିଲେ 15-20 ମିନିଟ୍। ଏବେ ଆମେ ଆଡ଼୍ କରିଦେବା ମସଲାରେ। ଏବେ ଆମେ ଆଳୁ ଆଡ଼୍ କରିଦେବା। ଆମେ ଆଳୁଟାକୁ ଭାଜି ନାହୁଁ, ଭାଜି ଦେଲେ ତା ଫ୍ଲେଭରଟା ପଳେଇଯାଏ। ଆମେ ସେଥିପାଇଁ ଆଳୁ ଭାଜିନୁ, କଞ୍ଚା ଆଳୁ ଆଡ଼୍ କରିଛୁ। ଢାଙ୍କିଦେବା, 15ରୁ 20 ମିନିଟ୍ ଭଲିକି କଷିବା। ଦେଖନ୍ତୁ, ଆମର ଚିକେନ୍ କଷା ଏବେ ରେଡ଼ି ହେଇ ଆସିଲାଣି। ଦେଶୀଟା ଅଛି ତ, ସେଇଥିପାଇଁ ଟିକେ ଭଲିକି ନ କଷିଲେ ମଜା ଆସିବନି। ଆମେ ଟିକେ ପାଣି ଗରମ କରିନେବା ଚିକେନ୍ ଏଡ଼୍ କରିବା ପାଇଁ। ଦେଖନ୍ତୁ ସାଙ୍ଗମାନେ, ଆମେ ଚିକେନ୍ ଏବେ ଗରମ ପାଣି ଏଡ଼୍ କରିଦେବା। ଆମର ଭଲସେ କଷା ବି ହେଇଯାଇଛି ଚିକେନ୍, କଲର୍ ବି ଠିକ୍ଠାକ୍ ଆସିଛି। ହଁ, ଦେଖନ୍ତୁ ସାଙ୍ଗମାନେ, ଆମର ବା ଦେଶୀ କୁକୁଡ଼ା ପୁରା ଏକଦମ ଝୋଳ ହେଇକି ରେଡ଼ି ହେଇଗଲା। ଏବେ ଆମେ ଟିକେ ଧନିଆ ପତ୍ର ଏଡ଼୍ କରିଦେବା। ପୁରା ଆମର ରେଡ଼ି ହେଇଗଲା। ଆପଣଙ୍କୁ କେମିତି ରେସିପିଟା ଲାଗିଲା, କମେଣ୍ଟ ମାଧ୍ୟମରେ ଜଣାନ୍ତୁ। ଆପଣ ବି ଏଇ ଭାବରେ ଟ୍ରାଏ କରନ୍ତୁ, ବହୁତ ଭଲ ଟେଷ୍ଟ ଆସିବ। ଜୟ ଜଗନ୍ନାଥ, ବାଏ ବାଏ।